ନମସ୍କାର ଆଜ୍ଞା ମାନେ। ଆଉ କେନ୍ତା ଅଛନ୍ ସମସ୍ତେ? ଭଲ୍ ଥିବେ ବୋଲିକିରା ମୋର୍ ଆଶା ବିଶ୍ୱାସ। ଗୁଟେ ମାନବ ଧର୍ମ ଉପରେ, ମୁଇଁ ମାନବ ଧର୍ମ ଉପରେ ଚାଲିଛେଁ। ମାନବ ଧର୍ମ ମାନେ କାଣା? ସବୁ ଲୋକ୍ ସମାନ। କ୍ୟାଟେଗୋରୀ ଗୁଟେ ହେଇଛେ, ଏଥିର୍ ଲାଗି କି ଆମେ ସବୁ ଲୋକ୍ ଯଦି ଗୁଟେ ହେଇଯିମା ହେଲେ କେନ୍ତା ଆମେ ଚଲିପାରମା? ଗୁଟେ ସାଧାରଣ କଥା ବୁଝୁନ୍, ସେ ଭୁଜିଟେ କହୁନ୍। ମନେକର ଆପଣଙ୍କର ଏକ୍ସିଆ ଭୁଜି ହେଲା, ଯଦି ଦୁନିଆର ସବୁ ଲୋକକେ ଆମେ ଦେମା, ପୁରେଇ ପାରମା? ଆମେ ଯେତ୍କି ଲୋକକେ ଦଉଛୁଁ, ହେତ୍କି ଲୋକକେ ପୁରାବାରଟା ମୁସ୍କିଲ୍ ହେଇଯାଉଛି। ବେଲେ ଯାହା ବି ହେ, ଯେନ୍ କ୍ୟାଟେଗୋରୀ ଅଛି, ଖାଲି ଭାଇ ଭାଇ ହେଇକିନା ସୁଖ ଶାନ୍ତିରେ ରହବାର୍ କଥା, ହସି ଖୁସିକିନା ରହବାର୍ କଥା। କାଏଁ ଦୁଇ ଦିନିଆ ଜିନ୍ଦଗି ହେ, ଆଇଛୁଁ ଦିନେ, ଯିମା ଦିନେ, ତ କିଛି କରିକିନା ଯିମା। ସୋଚ୍ ହେନ୍ତାନେ ଆମର୍ ଜୀବନକେ ଯିବାର୍ ଲାଗି ନି ଦଉନ୍। ସମାଜକେ କିଛି ଦେବାର୍ ଲାଗି ଆଇଛୁଁ, କିଛି ନେବାର୍ ଲାଗି ନି ଆସି। ମାନେ ନେବାର୍ ଲାଗି ନି ଆସି ମାନେ ଆମେ ଖାଲି ଅଲଗା ଲୋକନୁ ଖାଏମା କି ଦୁନିଆନୁ ଖାଲି ଖାଏମା, ଏଟା ଠିକ୍ ନୁହେଁ। ମାନେ ମୁଇଁ ଗୁଟେ କଥା କହେସିଁ, to every action there is an equal and opposite reaction. ମାନେ ଆମେ ଯେନ୍ତା କର୍ମ କର୍ମା, ହେନ୍ତା ଫଲ୍ ମିଲବା। ଆଏଜ୍ ମାନେ ମର୍ଚି ଗଛ୍ ଜଗେଇଥିବା, ମର୍ଚି ହିଁ ଫଲବା। ଆଉ ବିଲାତି ଜଗାମା ହେଲେ ବିଲାତି ଫଲ୍ ଫଲବା। ହେଥିଲାଗି ଭଲ୍ ଜିନିଷ୍ଟା ଜଗଉଁ। ଏ ସଂସାର ରୂପୀ ଜିନି ଅଛି, ମାନେ ସେ ତମକେ ତାର୍ ପ୍ରତିଫଲ୍ ବଦଲରେ ବଢ଼ିଆ ଜିନିଷ୍ଟା ଦେବା। ଯେନ୍ତା ପାଠ୍ ବିଷୟରେ କହେବି, ଜଣେ ଯଦି ପାଠ୍ ପଢ଼ବା, ହେଲେ ତାକେ ତାର୍ ପ୍ରତିଫଲ୍, ମାନେ ଏଟା ଆକ୍ସନ୍ ହେ ପାଠ୍ ପଢ଼ବାର୍ଟା, ହେଲେ ତାର୍ ରିଆକ୍ସନ୍ ଥି କାଣା ଦେବା? ଗୁଟେ IAS ହେଇପାରେ, BDO ହେଇପାରେ, ତହସିଲଦାର ହେଇପାରେ, ଡାକ୍ତର ହେଇପାରେ, ଇଞ୍ଜିନିୟର ହେଇପାରେ, ତାର୍ ପ୍ରତିଫଲ୍ ରୂପରେ ମାଷ୍ଟର ହେଇପାରେ। ବହୁତ ଜିନିଷ୍ଟା ଅଛି କି ମାନେ ତମର ଚାଷବାସ କରିକିନା କୋଟିପତି ହେଇପାରେ। ଏଖେନ୍ ତ ଦେଖାଯାଉଛେ ଯେ ଯିଏ ଚାଷ୍ କଲା ସେ ବି ବଡ଼ ଲୋକ୍ ହେଲା, କିନ୍ତୁ ଧାରାରେ ଆଉ ବୈଜ୍ଞାନିକ ପ୍ରଣାଳୀରେ ଆଉ ଉଚିତ୍ ଏ ହିସାବରେ। ବେଶୀ ରାସାୟନିକ ସାର୍ ବି ଏଖେନ୍ ବ୍ୟବହାର କରବାଟା ଠିକ୍ ନୁହେଁ, କାଏଁ ଯେ ଶରୀର ବହୁତ, ସ୍ୱାସ୍ଥ୍ୟ ହିଁ ସମ୍ପଦ କହେସନ୍। ମାନେ ସ୍ୱାସ୍ଥ୍ୟ ଯଦି ନି ଥିବା ହେଲେ ଆମେ କାଣା କରିପାରମା? ଯେନ୍ତା ମୁଇଁ ଜୀବନଟା ଗୁଟେ କାଣା ହେ ନି ଜାନିଥିଲି। ଆମର୍ ଗୁଟେ ସାଙ୍ଗଟା ପଢୁଥିଲା ବିକ୍ରମ ରାଉତ କହିକିନା, ଫାର୍ମାସି କରଲା ବେଲେ ସେ ପିଲାଟା ଚାଲି ନି ପାରୁଥିଲା, ମାନେ ବୈଶାଖୀ ଧୁରାରେ ଚାଲି ପାରୁଥିଲା। କିନ୍ତୁ ଏଖେନ୍ ତାର୍ ହାଲତ, ମାନେ ଯେନ୍ଟାକି 2000 ମସିହା ଥି ସେ ଚାଲି ନି ପାରୁଥିଲା, ଆଏଜ୍ 2024 ଏବେ ଲାଷ୍ଟ ହେଇଗଲାନ, ହେବେଲେ ସେ ଆଉ ଚାଲି ନି ପାରବାର୍। ହେଲେ ସେ କହେଲା, "କାଏଁ ରୋଗ୍ ହେ ତୋର୍?" କହେଲା। ବୋଇଲେ ସେ ଗୁଟେ ସ୍ପାଇନ୍ରେ କାଣା ଅଛି ଗୁଟେ, ହେଲେ ସେ ତାର୍ ଗୁଟେ ମାନେ ଇଞ୍ଜେକ୍ସନ୍ ଲାଗ୍ବା, ଯେନ୍ ତାର୍ ଦାମ୍ ହେ କି 16 କୋଟି। ବାପରେ, ମତେ ତ ମାନେ ଦିମାଗ ଚକରି ଗଲା ଯେ ଗୁଟେ ଶରୀରଟା କାଣା ହେ, 16 କୋଟିର ଇଞ୍ଜେକ୍ସନ୍ ପଡ଼ବା, ହେଲେ ସେ ଠିକ୍ ହେଇପାରବା। କିନ୍ତୁ ସେ ତ ଆଘୁଁ ଚାଲି ନି ପାରୁଥିଲା। ବୋଇଲେ ଠିକ୍ ହେଇପାରବା, ଚାଲି ପାରବା, କିନ୍ତୁ କେତେ ଦିନ ଚାଲି ପାରବା, ତାର୍ ବି ତ କିଛି ଗ୍ୟାରେଣ୍ଟି ନି ନା। ଆଉ ଯେହେତୁ ଏଖେନ୍ ଏଜ୍ଟା 45-46 ହେଇଗଲାନ, 45-46 ମାନେ ଗୁଟେ ନର୍ମାଲ୍ ଲୋକ୍ ବି ତ ଯଦି ପିଆ ଖିଆ କଲା, ଭଲ୍ ନି ରହେଲା, ହେଲେ ସେ ମାନେ 45-50 ଭିତରେ ବି ଡେଥ୍ କରି ଯାଉଛେ। ଯଦି ଶରୀରକେ ସେ ଠିକ୍ ରୂପରେ ଯଦି ରଖଲା, ଠିକ୍ ରୂପରେ ମାନେ କାଣା, ଯେତେବେଲେ ଆମର୍ ଏଖେନ୍ ଗୁଟେ NCD ଚାଲିଛେ, ନନ୍ କମ୍ୟୁନିକେବଲ୍ ଡିଜିଜ୍, ଯେନ୍ଟାକି ଦେଖଲା ଗଭର୍ନମେଣ୍ଟ ଯେ ବହୁତ ପରିମାଣରେ ହଉଛେ, ଯେନ୍ଟାକି ଗୁଟେ ଲୋକନୁ ଆଉ ଗୁଟେ ଲୋକକେ ନି ଡେଗେ, ହେଲେ ସେ ଜିନିଷଟା ବେଶୀ ହଉଛେ। ଯେନ୍ଟାକି ସାଧାରଣ କଥା କହେବି, ଗୁଟେ ଆମର୍ ଇଏଥି ପାରାଲିସିସ୍, ତମର୍ ସୁଗର ହଉଛେ ଲୋକମାନକେ। ଗାଁ ଘରେ ଏ ଜିନିଷଟା ଦେଖା ନି ଯାଉଥିଲା, କିନ୍ତୁ ଆଏଜ୍ ଯେ କାମ୍ କରୁଛେ ସେ ବି ମାନେ ସେ ରୋଗରେ ପୀଡ଼ିତ ହେଇଯାଉଛେ। କେନ୍ତା? ମାନେ ସବୁ ରୋଗର ଉତ୍ପତ୍ତି ହଉଛେ ମାନେ ଟେନସନ୍, ପ୍ରେସର୍, ଯେନ୍ ଆମେ ମେଣ୍ଟାଲ୍ ପ୍ରେସର୍ କହୁଛୁଁ। ମାନେ କିଛି ଗୁଟେ ଜିନିଷଟାକେ ଆମେ ଚିନ୍ତା କରୁଛୁଁ, ଯେନ୍ତା କିଛି ଲୋକ୍ ବ୍ୟବସାୟ କରୁଛନ୍, ସେ କେନ୍ତା ଅଧିକା ପାଇବି, ତାର୍ ପ୍ରେସର୍ ଅଛି, ଛୁଆ ଭଲ୍ ପାଠ୍ ନି ପଢ଼ବାର୍, ତାର୍ ପ୍ରେସର୍ ଅଛି, ମାନେ କି ନିଜର୍ ସାଙ୍ଗଟା ଗୁଟେ ବଢ଼ିଗଲା, ମାନେ ତାର୍ କମ୍ପିଟିସନ୍ ଲାଗି ସେ ଗୁଟେ ପ୍ରେସର୍ ଅଛି। କେନ୍ ଜିନିଷ୍ ଥି ପ୍ରେସର୍ ନି ନା? ଛୁଆ ସ୍କୁଲ୍ ନି ଗଲା, ସେଟା ପ୍ରେସର୍ ଅଛି। ଯଦି ଛୁଆ ସ୍କୁଲ୍ ଗଲା, ସେ ଗୁଟେ ଟିଉସନ୍ଟେ ନି ପାଇ ପାରବା, ସେଟା ପ୍ରେସର୍ ଅଛି। ସ୍ୱାମୀ ସ୍ତ୍ରୀ ଭିତରେ ଝଗଡ଼ା ହେଲେ ସେଟା ପ୍ରେସର୍ ଅଛି। ଆଉ ମୁଇଁ ତ କହେସିଁ ଯେ, ମାନେ ଯଦି ତମେ ଜଲ୍ଦି ବିହା ହେଇଯାଉଛ, ଯେତେବେଲେ ବିହା ହେଇଗଲ, ହେତ୍କି ବେଲେ ବି ତମର୍ ପ୍ରେସର୍ଟା ଆସିଯିବା। କାଏଁଯେ କହିଲେ, ତମର୍ ଗୁଟେ ଘରଣୀ ଆସିଯିବା, ସେ ତାର୍, ତମେ ତ ନିଜର୍ ଲାଗି ସିନା, ମାନେ ଯାହା ବି ଇଏ କରି ପକଉଛ, ତମର୍ ଯେନ୍ତା ପଇସା ଅଛି ସେ ହିସାବରେ ମ୍ୟାନେଜ୍ କରିଦଉଛ, କିନ୍ତୁ ଯେତେବେଲେ ଆଉ ଜଣକେ ମାନେ ତମେ ଚଲାବାର୍ ଲାଗି ଚେଷ୍ଟା କରବ, ଚଲାବାର୍ ଲାଗି ଚେଷ୍ଟା ନି, ମାନେ ସେ ତ ଆଇଛେ, ମାନେ ତମର୍ ଦାୟିତ୍ୱ ହେ, ବେଲେ ସେ ଯେନ୍ଟା ଡିମାଣ୍ଡ କରବା, ହେ ଜିନିଷଟା ତମକେ ଦେଇ ଲାଗ୍ବା। ବେଲେ ହେଟା ବି ଗୁଟେ ପ୍ରେସର୍ ହେ। ଯଦି ସେ କିଛି ଡିମାଣ୍ଡ ନି କରବାର୍, କିଛି ନି ମାନେ କାଣା, ତମର୍ ପକେଟ୍ ଯେତ୍କି ଅଛେ, ହେତ୍କି ଥି ଭିତରେ ଯଦି ସେ ଚଲି କାଏଁ ଖୋଜୁଛେ, ହେଲେ ତ ହେଟା ଚଲିଯିବା। ଆଉ ଯଦି ସେ ଡିମାଣ୍ଡ କରି ବସଲା ରେ ବୁଆ, ହେଥିଲାଗି କହେସନ୍ ନାରୀ ଯଦି ଗୁଟେ ମାନେ ସଂସାରକେ ଚାହେବା ପୁରା ସ୍ୱର୍ଗ ବନେଇଦେବା, ଆଉ ନିହେଲେ ପୁରା ନର୍କ ବନେଇଦେବା। ଯେ ସବୁ ମାନେ ଏରାକେ ମାନେ ମା ମାନକେ ମୋର୍ ରିକ୍ୱେଷ୍ଟ ହେ ଯେ ନର୍କ କାଏଁ କରବେ, ସ୍ୱର୍ଗ କରିଦଉନ୍। କାଏଁ ଉପରେ କହେବି କହୁଥିଲି, ହଉ ଯାହା ବି ହେ, ସଂସାରିକ କଥା ଉପରେ ଆଏଲା। ଆଉ ହଁ, ମାନେ ବଢ଼ିଆ ଜିନିଷ୍ ହେ, ସମସ୍ତେ କିଛି ନା କିଛି କରୁନ୍। ଖାଲି ଆମେ ଖାଇ ପିଇକିରା ମାନେ ଜୀବନଟା ଦେଇଦେମା ହେନ୍ତା ନୁହେଁ। ଆଇଛୁଁ ମାନେ କିଛି ଗୁଟେ କରିକିରା ଯିମା, କିଛି ଗୁଟେ କରିଯିମା। ପହେଲେ ନିଜର୍ ତ କରୁନ୍। ଯେନ୍ତାକି ତମର୍ ଏଖେନ୍ 30 ବରଷ୍ ହେଇଗଲା, 30 ବରଷ୍, ଗଭର୍ନମେଣ୍ଟ କହୁଥିଲା କି 40 ବର୍ଷନୁ ସିଆଡ଼େ ମାନେ NCD ହେବା, ମାନେ ନନ୍ କମ୍ୟୁନିକେବଲ୍ ଡିଜିଜ୍ ହେଇପାରେ। କିନ୍ତୁ ଏଖେନ୍ ଏନ୍ତା ସିଚୁଏସନ୍ ଆସିଗଲା ଯେ, 30 ବରଷ୍ ପରେ ସେଟା ମାନେ ସେ ରୋଗଟା ପଲେଇ ଆଉଛେ, ମାନେ ରୋଗ୍ ତ ଯେନ୍ତା ହେଲେ ହେବା। କାଏଁଯେ ବଡ଼େ ବଡ଼େ ଲୋକ୍ ଗୁଡ଼ା ବି, ମାନେ ସବୁ ଡକ୍ଟର ଚାରିଆଡ଼େ ଥାଇକିନା ବି ସେଗୁଡ଼ା ରୋଗରେ ପୀଡ଼ିତ ହେଉଛନ୍। ଆଉ ଆମର୍ ତ କେହି ନି ନା କହ, ଆମେ ଦେଖାବାର୍ ବି କେଭେ ହସ୍ପିଟାଲ୍ ବି ନି ଯିବାର୍। ଆଉ ଚେକଅପ୍ ଟିକେ କରିକେ ଯାବୋ କହେଲେ ବି କେହି ଆଉ ଯାଇ ନି ପାରବାର୍। ବେଲେ ସତର୍କ ରହେମା, ମାନେ ଆମର୍ ଶରୀର୍କେ ଯେନ୍ତା ଦରକାର୍ ହେ, ହେ ଜିନିଷ୍ଟା ବ୍ୟବହାର୍ କର୍ମା। ମାନେ ନିଜକେ ଜାନବାର୍ ଅଛେ ଯେ କାଣା ଖାଇଲେ ଠିକ୍ ଅଛେ, ଆଉ କାଣା ମାନେ ଖାଇଲେ ଅସୁବିଧା ହଉଛେ। ଅସୁବିଧା ଯେନ୍ତା ହଉଥିବା ଶରୀର୍କେ, ସେ ଜିନିଷ୍ଟା ଆମେ ବ୍ୟବହାର୍ ନି କରୁଁ। ନିଶା ହଉ, ଖାନା ହଉ, ଯେନ୍ତା ଫାଷ୍ଟଫୁଡ୍, ନିଶା ଥି ବହୁତ ପ୍ରକାର ଜିନିଷ୍ ଅଛେ। ମାନେ ନିଶା ଦିନ୍ ବେଲେ ନି ପିଉଁ, ରାତି ମାନେ ଥକା ମେଟାବାର୍ ଲାଗି ଇଏ କର୍ମା। ନିଶାଟା ଗୁଟେ ବହୁତ ବଡ଼ ମାନେ ଖତରନାକ୍ ଜିନିଷ୍ ଏ ରେ ବା। ନିଶାଟା ମାନେ ଯଦି ଆମେ ଥକା ମେଟାବାର୍ ଲାଗି ବ୍ୟବହାର୍ କରୁଛୁଁ, ସେଟା ଔଷଧ ନୁହେଁ, ମାନେ ବହୁତ ବଢ଼ିଆ ଜିନିଷ୍ ଏ। ଆଉ ଯଦି ଆମେ ନିଶା ଲାଗି ନଉଛୁଁ, ମାନେ ଆମର୍ ଶରୀର୍କେ, ମାନେ ଶରୀର୍ କାଣା, ଆମର୍ ପରିବାର୍କେ ଧ୍ୱଂସ କରିଦେବା। ଯଦି ଇନକମ୍ ବାଲା ଜଣେ ଖାଲି ହଅ, ହେଲେ କାଣା ହେବା ତମର୍ ପରିବାରର? ଯଦି ତମେ ଇନକମ୍ କରବା କଥା, ତମର୍ ପରିବାର ଚଲାବା କଥା, ତମର୍ ଯେନ୍ତାକି କେନ୍ତା ଦେଖାଯାଉଛେ ଯେ, ଯଦି ଗୁଟେ ଘରେ ଇନକମ୍ ନି ହେବାର୍, ଆଉ ସେଗୁରା ଯଦି କିଛି ସେଭିଂ ନି କରବାର୍, ହେଲେ ହସ୍ପିଟାଲ୍ ଯଦି ତାଙ୍କେ କିଛି ହେଇଗଲା, 108 ଡାକିକିରା ସେଗୁରା ଯାଉଛନ୍ ସିନା ଫ୍ରି ଥି, କିନ୍ତୁ ପଇସା ଦରକାର୍ କି ନି? ହେଲେ ସେ ପଇସା ଲାଗି ଟଙ୍କାଟେ ବି ନି ନା, ଇତାକେ ଉଧାର ମାଗୁଛନ୍, ସେତାକେ ଉଧାର ମାଗୁଛନ୍, କେତେ ଦୁଃଖର୍ କଥା ଏ। ଆରେ, ତମେ ଯଦି 500 ଟଙ୍କା କମଉଛ, ଡେଲିରେ ଯଦି 500 ଟଙ୍କା, ଗୁଟେ ମିସ୍ତ୍ରୀଟେ 500, 550 ଟଙ୍କା କମଉଛେ, ଆର୍ ନର୍ମାଲ୍ ଲୋକ୍ ଗୁଟେ 200 କି 250 ଟଙ୍କା କମଉଛେ, ହେଲେ ହେଥି କେନା ସବୁ ପଇସା ଆମେ କାଏଁଯେ ଖାଏମା? ଯଦି ଗୁଟେ ଇଏ କର, ହିସାବ୍ କର ଯେ କେତେ ଟଙ୍କା ଆମେ ଖାଏମୁ ଆଉ କେତେ ଟଙ୍କା ରଖମୁ, କିନ୍ତୁ ଡେଲି ସେଭିଂ କର, କିଛି ନା କିଛି, 50 ପଇସା ବି କର ନା, 50 ପଇସା ଥି ବି ଦିନେ ଆଇବା ବହୁତ ପଇସା ବନିଯିବା। ଡେଲି ଯଦି ଆମେ 50 ପଇସା ବି କର୍ଲା, ହେଲେ 30 ଦିନ କେତେ ହେଲା? 15 ଟଙ୍କା ହେଇଗଲା। 15 ଟଙ୍କାଟା ବି ଯଦି ଆମେ ସେଭିଂ କରତେ ଯିମା, କାହିଁ ପଇସା ହେଇପାରବା? ବେଲେ ସେଭିଂ କରୁନ୍, ଆଗେ ବଢ଼ୁନ୍, ଆଉ ନିଜର୍ ପରିବାରର, ନିଜର୍ ପହିଲେ ଭଲାଇ କରୁନ୍, ଆଉ ନିଜର୍ ପରିବାରର ଭଲାଇ କରୁନ୍, ଦୁନିଆ ତ ହେନ୍ତା ସୁଧରି ଯିବା। ହେତ୍କି ନେ କହେବି, ଜୟ ମାନବ ଧର୍ମ।